ଜେଲ୍ ବଲବା ପୁରା ଭୂତ ବଙ୍ଗଲା। ଦେଖଲା ବେଲେ ଏଟା ଗୁଟେ ଗାଁ ପୁରା। ଏଟା ଯେନ୍ଟା ରଜା ଘର୍, ତାର୍ ପଛାଡ଼ା ପୁରା ଗାଁଟେ ଅଛେ, ଦେଖି ପାରୁଥିବ। ପାରୁଥିବ ପୁରା ଅନ୍ଧାର ବିଲବିଲ ହେଇଛେ, ଆଉ ଉପରଟା ପୁରା କଂକ୍ରିଟ ହେଇକରି କେନ୍ତା ଭିଉ ଦେଖି ପାରୁଥିବ ଭିତରର୍। ଆମେ ତାର୍ ମାନେ ଗୁଟେ 100 ବର୍ଷ, 150 ବର୍ଷ ପୁରୁଣା ରଜାର ଘର୍ ଭିତରେ ଅଛୁ ବେଲେ କହେଲେ ଚଲବା, କାଁ ବୋଲଛ? Hello guys, welcome back our new vlog. ତମକୁ ସ୍ୱାଗତ କରୁମି ମୋର୍ ନୂଆ ଗୁଟେ ଭ୍ଲଗ୍‌କେ। ଏଛେନ୍ ତ ବର୍ତ୍ତମାନ ଦେଖିପାରୁଥିବ ଆମେ ଅଛୁଁ ପଟାବାଡ଼ିରୁ ଟିକେ ଆଗକେ। ତ ମିନିମମ୍ ମୋର୍ ସପ୍ତାହେରୁ 2 ସପ୍ତାହ ମିନିମମ୍ ହେଇଗଲା ଭ୍ଲଗ୍ ନା ଆସୁଥାଇ। ତ ଏଛେନ୍ ଆମେ ବାହାରିଛୁଁ ତାର୍ ମାନେ ଗୁଟେ ବୁଲି ବୁଲା ଯିମୁ କେନାଡା ବୁଲି। ହେନ୍ତା ହିଁ ଆଜି ତାର୍ ମାନେ ଦିନ ହିଁ ଯାକ ବୋରିଂ ହଉଥିଲୁ, ନାଇଁ କେଁ ହୋ? ହଏ। ତମର୍ ସାଙ୍ଗେ ଅଛନ୍ ବିଶ୍ୱଜିତ। ତ ଆଜି ଦିନ ଯିମା କେଁ ଗୁଟେ ବଢ଼ିଆ ଜାଗା କେନ୍ତା ବୁଲାବୁଲି କର୍ମା। ଦେଖିବେ ଆମର୍ ସୋନପୁର ଟାଉନର ଏନ୍ତା ଭଲ୍ ଭଲ୍ ଜାଗା ମାନେ, ସ୍ପଟ୍ ମାନେ। ତ ସେଥିଲାଗି ପ୍ଲାନ୍ କରୁଛନ୍ତି ହେନ। ଆମର୍ ନିଖିଲ ବାବୁ ଗାଡ଼ି ଚଲାଲେ, ତାକର୍ ସ୍କୁଟି, ଆଉ ଗୋଟେ ଯାଉଛୁଁ କାର୍ ନେବାର୍ ଲାଗି। କାଣା ବୁଢ଼ କେଁ? ହଁ? ଏଇଟା ଆମର ନ୍ୟାସନାଲ୍ ଆନିମଲ୍। ଯିମା। ଯିମା, ଯିମା। ଗୋଡାଉନରେ ରଖିଦେଇଛେ। ଫଲ୍, ଫଲ୍ ମୂଲ୍ ନି, ସେଟା ପନିପରିବା ହେ। ଆମର ଡେଲି ମାର୍କେଟ ବ୍ଲକ୍ ଛକରେ ଯେନ୍ଟା ଅଛି। ପାଗଟା ଭଲ୍ ହେଇଛେ। ହଁ, ଆଜି କ୍ଲାଇମେଟଟା ମସ୍ତ ଲାଗୁଛେ ପୁରା। ଏନ୍ତା ପାଗରେ ବୁଲବା, ଭ୍ଲଗିଂ କରବେ ନା, ମଜା। ମସ୍ତ ମଜା ହେ। ଗ୍ରୀନ୍ ସିଗ୍ନାଲ ଅଛି, ଜଲଦି ଚାଲ, ଜଲଦି ଚାଲ। ଜଲଦି, ଜଲଦି, ମାଡ଼ି ଚାଲ। ମାଡ଼ି ଚାଲ। ତ ଟ୍ରାଫିକ୍ ଗ୍ରୀନ୍ ସିଗ୍ନାଲ ଥିଲା, ଗଲେ ଗଲା ସାଇଡ୍ ମାରିକି ଫେରାର। ଫେରାର। ସୋନପୁର ସବୁଠୁ ବଡ଼ ଟିଭି। ତ ବର୍ତ୍ତମାନ ଆମେ ଏଛେନ୍ କଲୋନୀରୁ ବାହାରୁଛୁଁ ଆଉ ଯିମା। ଦେଖି ପାରୁଥିବ, ଇଟା ଯେତେ ବି ଇନେ ରହୁଛନ୍, ଇଟା ସବୁ ସ୍ପିନିଂ ମିଲ୍‌ର ସବୁ କ୍ୱାର୍ଟର ମାନେ, ନାଇଁ? ଷ୍ଟାଫ୍, ହଁ। ଷ୍ଟାଫ୍ ବି ରହୁଛନ୍। ଆଉ ଆମେ ବ୍ରିଜ୍ ଆଡ଼େ, ସେପଟେ ବ୍ରିଜ୍ ରହୁଛେ, ଇଟା ଆମର୍ ରହୁଛେ ଝୁପଡ଼ିପଡ଼ା ଛକ୍। ତ ଯିମା ଆମେ ଏଛେନ୍ ଯେନ୍ଟା କି ଆମେ ଇଆଡ଼ୁ କନା ଯିମୁ, ଆଉ ବ୍ଲକ୍ ଛକରେ ଡାଇରେକ୍ଟ ବାହାରମା। ପାଗଟା ଦେଖି ପାରୁଥିବ, ପୁରା ୱେଦରଟା ପୁରା ବାଦଲ ବାଦଲ କରୁଛେ, ମୌସମଟା ବହୁତ ମସ୍ତ ଅଛେ। ଏନ୍ତା ଟାଇମରେ ଆକ୍ଚୁଆଲି ବୁଲବାର୍ ଲାଗି ବହୁତ ଇଚ୍ଛା ଲାଗ୍ସି, କାଁ ବୋଲଛ? ଇଟା ଆମର୍ ବନୁଛେ ସୋନପୁରର ମେଡିକାଲ ରୋଡଟା, ଦେଖି ପାରୁଥିବ। ଧୀରେ ଧୀରେ ଚାଲ। ଇଟା କେନ୍ ସ୍ପେଶାଲ ବନୁଛେ କି ଚାଇଲ୍ଡ ଉପରେ କେଁ? ହଁ? ନାଇଁ, ନାଇଁ, ଏଟା ଅଲ୍, ଅଲ୍। ସବୁ? ଅଲ୍। ଦେଖୁଛ, ଏଇଟା ଯେନ୍ଟା ବନୁଛେ ନୂଆ। ଆଉ ପୁରୁଣା ଯେନ୍ଟା ଆମର୍ ଗଭର୍ନମେଣ୍ଟ ମେଡିକାଲ ଅଛେ, ସେଟା ହଉଛେ ଆମର୍ ଖଦାଲପଡ଼ା ଛକ୍, ଖଦାଲପଡ଼ାରେ ଅଛେ ସେଟା। ଇଆଡ଼ୁ ଯିମା ନା? ତ ଏଛେନ୍ ଆମେ ବର୍ତ୍ତମାନ ପହଞ୍ଚି ସାରିଲା ପରେ ଆଗକେ ଦେଖି ପାରୁଥିବ, ଏଇଟା ଯେନ୍ଟା ଛକ୍ ହଉଛେ, ଆମେ ଡାଇରେକ୍ଟ ଆମେ ରାଇଟ୍ ପଟେ ଯିମୁ। ଆଉ ଏଇଟା ଯେନ୍ଟା ହଉଛେ ଆମର୍ ଡାଇରେକ୍ଟ ବଲାଙ୍ଗୀର ରାସ୍ତା, ନାଇଁ ଆଜ୍ଞା? ବଲାଙ୍ଗୀର ରାସ୍ତାରୁ ଯିମୁ। ତ ଚୋରି କରୁନ୍ ତ ବହୁତ ଫୋନ୍ କର୍ମା ଭ୍ଲଗରେ। ଆଇସ୍କ୍ରିମ୍ ଖାଇବ କେଁ? ଆଇସ୍କ୍ରିମ୍ ଲାଗିଛି। ଦେଖିକରି ଚାଲ। ଆମର କାଣା କି ବିଶ୍ୱଜିତ ନୂଆ ଶିଖିନିଆ କିନି ବୋଇଲେ ଏଇ ଲୋକକେ ବି ଏ କାଣା ମିଷ୍ଟେକ୍ ହଉଛି? ନାଇଁ, ବଢ଼ିଆ ଅଛି କହୁଛେ। ହେଲା ର, ଧୀରେ ଧୀରେ ବହୁତ ବଢ଼ିଆ ହେଇଗଲା ର। ବାଦାମ ଖାଇମା ବୋଇଲେ ଦେଖ, ଏଇଟା ହଉଛେ ଆମର ବାଦାମ ବାଲେ। ରାଜସ୍ଥାନୀ ବାଦାମ। ରାଜସ୍ଥାନୀ ବାଦାମ। ବାହାରିକି। ଇଆଡ଼ୁ ନାଇଁ ସେ କ୍ୟାଁ ସେ ହୋ? ଇଆଡ଼ୁ ନାଇଁ ନା କି? ହେଁ? ଆଉଛନ୍? ଆଉଛେ କି? ଇଟା ହଉଛେ ତାର୍ ଭିତରର୍ ଭିଉଟା। ଏଛେନ୍ ତ ଅଲରେଡ଼ି ଟାଇମ୍ କ୍ଲୋଜ୍ ହେଇ ସାରଲାନ, ବେଲେ ସକାଲର୍ କେତେ, 6ରୁ 11 କେଁ? 6ରୁ 11 ଆଉ ସନ୍ଧ୍ୟା 5ରୁ। 6ରୁ 11 ବଜେ ତକ୍ ଖୁଲୁଛନ୍। ବାକି ଟିକେ ଆମେ, ମୁଇଁ ସାମ୍ନା ଗେଟ୍ରୁ ଥାଇକରି ଦେଖେଇ ଦଉଛେଁ, କହି ଦଉଛେଁ। ଇଟା ହଉଛେ ତାର୍ ଏଣ୍ଟ୍ରି ଗେଟ୍ଟା। ଭିତରକେ ତ ନାଇଁ ଛାଡ଼ି ଦଉଁ ବୋଲୁଛନ୍, କାଁ ହେଲା ଯେ କି ଟାଇମ୍ 6ରୁ 11 ବେଲେ ଓଭର୍ ହେଇ ସାରଲାନ। ଗୋଟେ ଛୁଆମାନେ ଖେଲାଖୁଲି କରବେ, ଯେ ସିନିୟର ମାନେ ଆସିକି ବୁଲାବୁଲି କରବାର୍ ଲାଗି ଜଷ୍ଟ ଗୋଟେ ଶାନ୍ତି ଏରିଆଟେ ଦେଖେଇ ଦିଅ ପୁରା। ଆଗକୁ ଟିକେ ଆମ ଆସ ଟିକେ। ମାନେ ଭିଉଟା ଦେଖେଇ ଦିଅ ପୁରା, କେନ୍ତା ମସ୍ତ ହେଇଛେ ପୁରା। ଭିଉଟା ପୁରା ଦେଖି ପାରୁଥିବ, ପୁରା ଫ୍ରଣ୍ଟ ଗେଟ୍ ପୁରା ସିଧା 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 ସିଧା। ଭିଉଟା ମସ୍ତ ଦିଶୁଛେ ନାଇଁ? 6ରୁ 11 ଅଛେ ବେଲେ ଆମେ 3ରୁ 5। ଆର୍ 3ରୁ 7। 3ରୁ 7 ବେଲେ ଅଲରେଡ଼ି ଆମେ 12, 11:30, 12 ବଜେ ଯାଇଛୁଁ ବେଲେ ବନ୍ଦ ହେଇ ସାରଲାନ ବେଲେ। ବେଲେ ଏଛେନ୍ ଆମେ ପ୍ଲାନିଂ କରିଛୁଁ, ଆମର୍ ଇନୁ ଟିକେ ହେନ୍ତା 3-4 କିଲୋମିଟର ହେବା। ଗୁଟେ ହେନ୍ତା ବହୁତ ପୁର୍ନା ଘରଟେ ଅଛେ, ଯେନ୍ଟା ହଉଛେ ରାଜା ମାନେ ସେନେ ରହୁଥିଲେ ଆଗରୁ ବୋଲି କହେସନ୍, କାଁ ବୋଲଛେ ନାଇଁ କେଁ? ତ ସେ ଜାଗାକେ ଯିମା ଆଉ କେନ୍ତା କାଣା ଥିଲା, କେନ୍ତା ଘର କ୍ୱାର୍ଟର ଫ୍ୱାର୍ଟର ସବୁ ଦେଖବାର୍ ଲାଗି ଚେଷ୍ଟା କର୍ମା। ଆଗରୁ ଯେହେତୁ ଗୁଟେ ଜଙ୍ଗଲର ପୁରା ମଝି ଅଛେ ସେ ଜାଗାଟା, ତ ସେ ଭିତରକେ ଯିମା ଆଉ କେନ୍ତା କେନ୍ତା ହେଇଛେ ଆଉ ଦେଖମା। ଆଉ ହେତେ ପୁର୍ନା ଯେହେତୁ ହେଇଥିବା ତ ଭିତର କେନ୍ତା ହେଇଥିବା ଦେଖବାର୍ ଲାଗି ଚେଷ୍ଟା କର୍ମା। ତ ଦେଖିପାରୁଥିବ, ଅଲରେଡ଼ି ଆମେ ସେ ଜାଗାଟା ଦେଖିପାରୁଥିବ, ଏଇଟା ହଉଛେ ଅର୍ଜୁନପୁର ଜଙ୍ଗଲଟା। ଆମର୍ ସୋନପୁରରୁ ମିନିମମ୍ 2-3 କିଲୋମିଟର ଆଗକେ ଆଏଲେ ହିଁ ଦେଖବାର୍ ଲାଗି ମିଲି ଯାଏସି, ଯେନ୍ଟା କି ଆମର୍ ବଲାଙ୍ଗୀର ରୁଟ୍ରେ ଦେଖବାର୍ କେ ମିଲସି। ତ ଯିମା ଆମେ ସେ ଜାଗାକେ। ତ ବିଶ୍ୱଜିତ, you are excited? Yes, full. ଫୁଲ୍। ଦେଖିପାରୁଥିବ ଛୁଆମାନେ କାଣା କାଣା ଏଇଟା ତୁଲୁଛନ୍। ଯେନ୍ଟା ଆମର୍ ଅର୍ଜୁନପୁର ଛକ୍, ଇଟା ଯେନ୍ଟା ରାଇଟ୍ ପଟେ ଆମର୍ ବିନକା ରୋଡ, ରାମପୁର, ବରପାଲି, ଡୁଙ୍ଗରିପାଲି ଇଟା ରୋଡ। ଆଉ ଇଟା ସିଧା ଯେନ୍ଟା ହଉଛେ ଆମର୍ ବଲାଙ୍ଗୀର ରୋଡଟା। ଆଉ ଆମେ ଯିମା ରାଇଟ୍ ପଟେ, ଦେଖିପାରୁଥିବ ଇଟା ଯେନ୍ଟା ବୁଡ୍ଡା ବରଗଡ଼ ବରପାଲି ରୋଡ ଏ। ତ ଇନୁ ଇହାଦେ ଦିଶୁଥିବା ମାତ୍ର 50 ମିଟର କି 100 ମିଟର ହେବା। ସେ ଭିତରକେ ଯିମା, ଦେଖମା। ଇଟା ଲେଖେନ୍ ଲାଗୁଛେ, ଇଟା କେନ୍ସେ? ଇନା କେନା ଗୁଟେ କେନ୍ସେ? ଆଗକେ ଟିକେ ଅଛେ। ହାଁ? ଆଗକେ ଟିକେ ଅଛେ। ରାସ୍ତା ଦେଖିପାରୁଥିବ, ପୁରା ଜଙ୍ଗଲ। କେନ୍ଟା? ଏଇଟା। ଇଟା? ନାଇଁ ହୋ, ଆଗକେ ଆଲାନ। ହାଁ? ହଁ, ଏଇଟା ବରଗଛ କେନ୍ତେ? ହଁ, ବରଗଛ ଏଟା ଯେ। ଇଟା? ହଁ। ହଁ, ଦେ। ତ ଅଲରେଡ଼ି ପହଞ୍ଚି ସାରିଲୁନ, ଇଟା ହଉଛେ ଆମର୍ ସେ ଜାଗାଟା। ର, ଇନୁ ଦିଶୁଛେ କାଣା ଯେ? ଇଟା, ଇଟା, ଇଟା। ହଁ, ଇଟା, ଇଟା। ତାର୍ ଭିତରକେ ଯିମା, ଦେଖମା। କହେସନ୍ ଇନେ ତାର୍ ମାନେ ଆଗରୁ ରଜା ମାନେ ଇନେ ରହୁଥିଲେ ବୋଲି, ବହୁତ ପୁରୁଣା ଘରଟେ ଏଇଟା। ତ ତାର୍ ଭିତରକେ ଯିମା ଆଉ ଦେଖମା, ଦେଖି ପାରୁଥିବ କାଁ କାଣା ତାର୍ ବିଷୟରେ ଟିକେ ଜାନବାର୍ ଲାଗି ଚେଷ୍ଟା କର୍ମା। ଯେହେତୁ କହେସନ୍ ଆମର୍ ସୋନପୁରର ରାଜା ଯେ ବି ଥିଲା, ତାର୍ ବହୁତ ହିଷ୍ଟ୍ରି କଥା ଅଛେ ବୋଲି, ନାଇଁ? ହଁ। ଅଲରେଡ଼ି ଗାଡ଼ି ଏନେ ରଖିଦେମା ଆଉ ଭିତରକେ ଯିମା। ଦେଖୁଛେ, ଦେଖିପାରୁଥିବ ପୁରା ତାର୍ ଫ୍ରଣ୍ଟର ଭ୍ୟୁଟା। ଇଟା ହଉଛେ ଦେଖିପାରୁଥିବ ଗେଟ୍, କେତେ ପୁରୁଣା ହେଇଥିବା ଭାବି ପାରୁଥିବେ। ଯେନ୍ଟା କି ଆମର୍ ସୋନପୁରର ରଜାର ତାର୍ ମାନେ ଗୁଟେ ଅଂଶ ବୋଲି କୁହାଯାଏସି, ଇ ଯେନ୍ ପ୍ଲେସ୍ ଅଛେ। କେନ୍ ଆଡୁ ଯିମା? ଇଆଡ଼େ ଯା। ହେଁ? ଇଆଡ଼େ ଯା। କାଣା ନାଇଁ ବାହାରେ ତ? ସାପ୍ ଖାଲି, ଆର୍ କିଛି ନାଇଁ। ହେଁ? ଖାଲି ସାପ୍ କଟିଆ ଦେଖୁନ୍ ତ, ଆର୍ କିଛି ନାଇଁ। କିଏ ରହୁଥିଲା ଇନ? ହଁ, ରହୁଛନ୍ ହୋ, ଗାଡ଼ି ଗୁଡ଼ା ଅଛି ଆଜି। ହେଁ? ଗାଡ଼ି ଗୁଡ଼ା ଅଛି ଆଜି। ଇଟା ମିଲ୍ ଯେ ଇଟା। କାଁ ମିଲ୍? ଇ ସାଇଡ୍ ଟା ମିଲ୍ ଗୁଟେ ଅଛେ। ଜେଲ୍ ବଲବା ପୁରା ଭୂତ ବଙ୍ଗଲା। ଟ୍ରେନ୍ ଦେଖଲା ବେଲେ ଆଡ଼େ ଗୁଟେ ପୁରା ଗୁଟେ ଗାଁ ପୁରା। ଏଟା ଯେନ୍ଟା ରଜା ଘର୍, ତାର୍ ପଛାଟା ପୁରା ଗାଁଟେ ଅଛେ, ଦେଖି ପାରୁଥିବ ଗାଁ। କାଣା ବୋଇଲ? ଜଙ୍ଗଲ ଫଙ୍ଗଲ ଥିବା। ନାଇଁ ସର୍, ମିଲବାର୍ ନା। କେନ୍ ଦେଖଲା ତ ପୁରା ଇଆଡ଼େ ପୁରା ଗୁଟେ ଗାଁ। ତାର୍ ରାସ୍ତା ଅଲଗା ଆଡୁ ଥିବା କେଁ ବୋଲଛେଁ। କି ଇଟା? ବଢ଼ିଆ ଗାଁ। ଆମେ ଦେଖଲା ବେଲେ ପଛାଟା ଗାଁ ଅଛି। ଯିମା କାର୍ ଘରକେ ଦେଖମା। ଇଆଡ଼େ କିଛି ଲାଭ ନାଇଁ। ହଁ। ଯେ ଭିତରକେ ଟିକେ ଯିମା, ହଲ୍ କେନ୍ ଆଡୁ ରାସ୍ତା ଟିକେ ଦେଖବ ତ। ଯେ କେନ୍ତା ଜାଗାରେ ଗାଁଟେ ଅଛେ କହିଦିଅ। ହାଁ? କେନ୍ତା ଜାଗା? ମାନେ ଯେନ୍ତା କିଏ ବିଶ୍ୱାସ ନାଇଁ କରି ପାରବେ। ଅଧ ରାତିରେ ଯଦି କିଏ ବି ଆସଲେ ବି, ହଁ। ମାନେ ଭାବି ନାଇଁ ଥିବା ଏଇଟା ଗୋଟେ ମାନେ ଜାଗା ପଛଆଡ଼େ ଗାଁଟେ। ଗୋଟେ ଗାଁ ଅଛି ପୁରା, କେତେ ବଡ଼ ଗାଁ ଦେଖିଦେବେ। ଦେଖୁଥିବ। ଦେଖିଦେନ୍ କେତେ ପୁରା ଅଛନ୍, ମିନିମମ୍ 30-40 ଘର୍ ଅଛନ୍ ପୁରା। ଆମେ ବିଶ୍ୱାସ ନାଇଁ କରୁଥାଇ, ଏନ୍ତା ଥିବା ବୋଲି। ରାସ୍ତାର ଦେଖେଇଦେମି, ଦେଖବ କେନ୍ତା ଅଛେ ରାସ୍ତା। ଆଉ ତାର୍ ପଛଆଡ଼େ। ଇଆଡ଼େ ଦେଖୁନ୍, ଛେଲି ଛୁଲା ରଖିଛନ୍ ସବୁ। କେତେ ବଢ଼ିଆ ଲାଗେ, ଛେଲି ମାନଙ୍କର ରହେବାର୍ ଲାଗି କେତେ ବଢ଼ିଆ ଘରଟେ ବନେଇ ଦେଇଛନ୍। ଛୋଟିଆ ଘର। ଦେଖି ଦେଖି। ନଉଛନ୍ ବୋଲବେ ହୋ। ଇଟେ ଧରିକିରି ବୋଲେ ନି। ଏଟା ଯେନ୍ଟା ଦେଖି ପାରୁଥିବ, ଏଟା ହଉଛେ, ଇନେ କିଏ ରହି ହେଉଥିଲା, କାଣା ଇନେ ଜାନିଛ ତାର୍ ବିଷୟରେ? ଏଟା ରଜା ମହାରାଜା ତାକର୍ ଘର ମାନେ ସେମାନେ ଛାଡ଼ିକିରି ପଲାଲେ ନ। ଇଟା ହଉଛେ ସେ ଘରଟା ନାଇଁ କେଁ? ଦେଖି ପାରୁଥିବ, ପୁରା ଫାଟି ଫୁଟା ଗଲାନ, ପଚରାନୁ ହେନେ ଯେ ଦଶକୁ ଯେ ଭିତରକେ ନାଇଁ ଯାଅ ବୋଲୁଛନ୍। ବାକି କେତେ ପୁରୁଣା ଆମର୍ ମହଲଟେ ହେଇଥିବା ଦେଖି ପାରୁଥିବ। ମିନିମମ୍ 70-80 ବରଷ। ହଁ, ଜହ ହେବାନ। ହଁ। ହେ ସାମନା ପଟୁ ଚାଲ ତ ଟିକେ ଜଷ୍ଟ ଭିତରଟା ଦେଖମା। ଓହୋ। ଇଟା ତାର୍ ଗେଟ୍ ମାନେ କେନ୍ସେ ହୋ? ଏଟା ତାର୍ ଇନେ ଆଡଭର୍ଟାଇଜ୍ ବି ହେଇଯାଇଛେ କି ଇଟା ତାର୍ ଇଟା? ହେଁ? फिर कोई है। ଇବା ଲେଖା, ଇବା ନିଖିଲ ଲେଖା ହେଇଛେ ହୋ। ମୋର୍ ନା। ହେଁ? କୋଇନ୍ସିଡେଣ୍ଟ। ହେଁ? ଓଃ, ବିୟର ବୋତଲ ମାନେ ବନ୍ଦ ପଡ଼ିଛି। ପୁରା ଦେଖି ପାରୁଥିବ, ପୁରା ଇ ଜାଗାରେ ପୁରା ଭୂତ ଫିଲ୍ମ ସୁଟିଂ କଲେ ଏକ ନମ୍ବର ହେବା। କେଡ଼େ କେଡ଼େ କ୍ୱାର୍ଟର ଥିଲା ଦେଖି ପାରୁଥିବ ଆଗରୁ। କ୍ୟା ବୋଲଛ? ଇ ଜାଗାରେ ଯଦି, କହ, ଇ ଜାଗାରେ ଯଦି ଆସିକରି ନିଜେ ବନେଇ କରି ରହେଲେ ବେଲେ, ମନେକର ଇ ଗୁଟେ କ୍ୱାର୍ଟରଟେ ତମେ ସଫା ସୁତରା କଲ, ରହେଲ ବେଲେ କିଏ କାଣା କହେବା? କିଏ କହୁଛେ? ଇଟା ହଉଛେ ଗଭର୍ନମେଣ୍ଟର ପ୍ରପର୍ଟି, କିଏ କହନେ ବାଲାର ନାଇଁ। ରାତି ପାଖେ ପୁରା ଦେଖି ପାରୁଥିବ, ପୁରା ଅନ୍ଧାର ବିଲବିଲ ହେଇଛେ, ଆଉ ଉପରଟା ପୁରା କଂକ୍ରିଟ ହେଇକରି କେନ୍ତା ଭ୍ୟୁ ଦେଖି ପାରୁଥିବ ଭିତରର। ଆମେ ତାର୍ ମାନେ ଗୁଟେ 100 ବର୍ଷ, 150 ବର୍ଷ ପୁରୁଣା ରଜାର ଘର ଭିତରେ ଅଛୁ ବେଲେ କହେଲେ ଚଲବା, କାଁ ବୋଲଛ? ଏ ବା, ବାଦଲି ହୋ। ଆଉ ଇଆଡ଼େ, ଇଆଡ଼େ ଦେଖ। ହଁ? ଭାଙ୍ଗୁଛେ ବୋଇଲେ। କାଇଁ ହାତ ନାଇଁ ମାର କେନ୍ତି? କେନ୍ତା ଅଛେ ଭିତରର୍ ଭିଉ ଦେଖି ପାରୁଥିବ। ଅଲରେଡ଼ି ଉପରେ ଛତ୍ ପଡ଼ିଥିଲା, ଛତ୍ ପଡ଼ିଛେ ହୋ। ଛତ୍ ପଡ଼ି କରି ପୋଡ଼ି ଯାଇଛେ ଦେଖ। ଆର୍ ଯେତେ ବି ତାର୍ ମାନେ ଛତ୍ ପଡ଼ିଛେ ଦେଖି ପାରୁଥିବ, ପୁରା ଲୁହା କଂକ୍ରିଟ ପଡ଼ିଛେ, ନାଇଁ ଆଜ୍ଞା? ଲୁହା କଂକ୍ରିଟ ମାନେ ପଡ଼ିଛେ। ଆଉ ଅନ୍ଧାର ବିଲବିଲ। କିଛି ଏକ୍ସପ୍ଲୋର କରି ଆଇଛୁଁ, ବାକି ଆମର୍ ଏକ୍ସପ୍ଲୋର ନାଇଁ ହେଇଯାଉନ ଏଇ ଜାଗାରେ। କିଛି ପୁରୁଣା ଜିନିଷ୍ ଆମେ ଏକ୍ସପ୍ଲୋର କରବାର୍ ଲାଗି ଆଇଛୁଁ। ନିଜର ଏକ୍ସପ୍ଲୋର ହେଇଯିବା ନାଇଁ। ନିଜର ଏକ୍ସପ୍ଲୋର ହେଇଯିବା। ଛୋଟିଆ କ୍ୱାର୍ଟର ମାନେ ବହୁତ, ବହୁତ, ବହୁତ ଟେ ଅଛେ। ଆଉ ଉପରର ଭିଉ ଦେଖି ପାରୁଥିବ, ପୁରା କ୍ୱାର୍ଟର ହେଇକରି ଅଲରେଡ଼ି ସବୁ ଘାସ ଘୁସି ଲଟା ଲୁଟି ହେଇଗଲାନ ସବୁଆଡ଼େ। ତାର୍ ଭିତରର ଭିଉଟା। ତ କେନ୍ତା ଲାଗଲା ଆମର୍ ଇ ବ୍ଲଗ୍ଟା, ସିଓର ଜଣାବେ କମେଣ୍ଟ ବକ୍ସରେ। ତ ଆଜି ତ ଆମର୍ ଇ ବ୍ଲଗ୍ରେ ଏତେ ହେବା। ତ କେନ୍ତା ଲାଗଲା, କେନ୍ତା କାଣା ସବୁ କମେଣ୍ଟ ବକ୍ସରେ ଜଣାବେ, ଆଉ ଲାଇକ୍ କରବାର୍, ସେୟାର କରବାର୍ ନାଇଁ ଭୁଲବେ। ଆଉ ଫେର୍ ଗୁଟେ ନୂଆ ବ୍ଲଗ୍ ଆନମି ଅତି ଶୀଘ୍ର। ତ ଯୁଡ଼ି କରି ରହବେ। ଫେର୍ କେନ୍ତା ଲାଗଲା ବକ୍ସରେ ସିଓର କମେଣ୍ଟ ସେ ଜଣାବେ।